ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଟେଷ୍ଟ ଅଫ୍ ସାହୁ ଫ୍ୟାମିଲିରେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆଜି ବନାମା ଚିକେନ୍ ଦମ୍ ବିରିୟାନୀ। ଆଶା କରୁଛେଁ ଭିଡିଓଟା ଆପଣମାନଙ୍କୁ ବହୁତ ଭଲ ଲାଗବା। ଆପଣମାନଙ୍କୁ ଭିଡିଓଟା ଭଲ ଲାଗବା, ଯଦି ଭଲ ଲାଗବା ଲାଇକଟେ ସେୟାରଟେ କରିଦେବେ, ସବସ୍କ୍ରାଇବ କରବାରକେ ନାଇଁ ଭୁଲବେ। ତଲେ ଥିବା ବେଲ୍ ଆଇକନକେ ପ୍ରେସ୍ କରିଦେବେ, ଯେନ୍ଥିରେ କି ଆପଣମାନଙ୍କୁ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଳିଯିବା। ଦେଖୁନ୍, ଚିକେନ୍ ଦମ୍ ବିରିୟାନୀର ଲାଗି ଏ ଜାଗାରେ ମୁଇଁ ନେଇଯାଇଛେଁ, ଚିକେନ୍ ନେଇଯାଇଛେଁ 300 ଗ୍ରାମ। ଏଇଟା ବାସମତୀ ରାଇସ୍ ହେ, ଚାଉଲଟା। ଏଇଟା ନେଇଯାଇଛେଁ ମୁଇଁ 250 ଗ୍ରାମ। ଦେଖୁନ୍, ପିଆଜକେ ମୁଇଁ ଆଗରୁ ଫ୍ରାଏ କରି ରଖିଦେଇଛେଁ। ଏଇଟା ତେଜପତର ଦୁଇଟା, ଡାଲଚିନି ଟୁକଡ଼ା ତିନ୍ ଚାରଟା, ଛୋଟ ଇଲାଇଚି ଚାରଟା ଆଉ କିଛି ଗୁଜୁରାତି। ଏଇଟା ଧନିଆ ପତର ଆଉ ପୁଦିନା ପତର ମିଶିକିନା ଅଛେ 1 କପ୍, ଆଉ 1 କପ୍ ଦହି, ଫ୍ରେଶ୍ ଦହି ନେବେ। ମସଲାରେ ଆମେ ନେଇଯିମା ହଳଦୀ ପାଉଡର 1 ଚାମଚ, ଏଟା ଧନିଆ ପାଉଡର ଅଧା ଚାମଚ ନେଇଯିବେ, ଏଟା ବିରିୟାନୀ ମସଲା ନେଇଯିବେ 2 ଚାମଚ, ଚିକେନ୍ ମସଲା 1 ଚାମଚ, ରେଡ୍ ଚିଲି ପାଉଡର 1 ଚାମଚ, ଅଦା ଲେସୁନ୍ ପେଷ୍ଟ 2 ଚାମଚ। ଆଉ ଦେଖୁନ୍, ମୁଇଁ ମିର୍ଚାକେ ତିନ୍ ଚାରଟା ମିର୍ଚା ମୁଇଁ ଚିରିକିରି କାଟି ଦେଇଛେଁ। ଆଉ ନୁନ୍ଟା ସ୍ୱାଦ ଅନୁସାରେ ନେବେ। ଘି କିମ୍ବା ତେଲ୍, ଆପଣମାନେ ଯେନ୍ଟା ପସନ୍ଦ ଲାଗ୍ବା ଆପଣମାନଙ୍କୁ ସେଇଟା ନେବେ, ଦୁହିଟା ଏଥିରେ ଦେଇପାରବେ। ମୁଇଁ ଏଇ ଜାଗାରେ ତେଲ୍ ନେମି। ଆଉ ଅଟା ଦେଖୁନ୍, ଏଇଟା ଚକଟିକିନା ରଖିଛେଁ, ଏଇଟା ଦମ୍ ଲଗାଲା ବେଲେ ଆମେ କଭର୍ କରିକିନା ଦେମା। ଆଉ ଏସବୁ ସାମଗ୍ରୀ ଲାଗ୍ବା। ଏଇଟା ଦେଖୁନ୍, ମୁଇଁ କେବଡ଼ା ୱାଟରରେ ଟିକେ ଫୁଡ୍ କଲର୍ ମିଶେଇ ନେଇଛେଁ, ଫ୍ରୁଟ୍ସ କଲର୍। ମୁଇଁ ଏଇ ଜାଗାରେ ୟେଲୋ କଲର୍ ନେଇଛେଁ, ଏଇ ଜାଗାରେ ଆପଣମାନେ ଅରେଞ୍ଜ କଲର୍, ରେଡ୍ କଲର୍ ବି ନେଇପାରବେ। ଦେଖୁନ୍, ଆଗୁ ଆମେ ଚିକେନ୍କେ ମ୍ୟାରିନେଟ୍ କରିନେମା। ଆଗୁ ଦହି ଆମେ ପକେଇଦେମା ଚିକେନ୍ରେ। ତାରପରେ ଏଇ ଜାଗାରେ ଆମେ ଦେଖୁନ୍, ହଳଦୀ, ଧନିଆ ପାଉଡର ଏଟା 1 ଚାମଚ, ସବୁ ମସଲା ଆମେ ଏ ଜାଗାରେ ପକେଇଦେମା। ଏଇଟା ଚିକେନ୍ ମସଲା, ଦେଖୁନ୍, ଛୋଟ ଚାମଚରେ 2 ଚାମଚ ଦେଲି। ଏଇଟା ବିରିୟାନୀ ମସଲା, ବିରିୟାନୀ ମସଲାରେ କଞ୍ଜୁସି ନାଇଁ କରବେ, ପୁରା ଫୁଲ୍ 2 ଚାମଚ ଦେଇଦେବେ। ରେଡ୍ ଚିଲି ପାଉଡର 1 ଚାମଚ। ଅଦା ଲେସୁନ୍ର ପେଷ୍ଟ, ଏଟା ଦରଦରା ହେଇଛେ, 2 ଚାମଚ ଏଇଟା ମୁଇଁ ନେଇଛେଁ। ଆଉ ଆମେ ଫ୍ରାଏ କରି ରଖିଥିବା, ଏଇଟା ମୁଇଁ ଚାରିଟା ପିଆଜକେ ଫ୍ରାଏ କରି ରଖିଛେଁ। ଦେଖୁନ୍, ଏଇଟା ଏଥିରେ ଅଧା ଆମେ ହାଫ୍, ପୁରା ଦୁଇ ଭାଗ କରିଦେମା, ଅଧା ଦେମା ଆଉ ଅଧା ରଖିଥିମା। ତାରପରେ ଏଇ ପୁଦିନା ଆଉ ଧନିଆ ପତରକେ ମିକ୍ସ କରିକିରି ମୁଇଁ 1 କପ୍ ନେଇଛେଁ, ପୁରା ବାଉଲଟେ, ସେଇଟା ଅଧା ଦେମା, ଅଧା ରଖିଥିମା। ଏବେ ଆମେ ଏଥିରେ ନୁନ୍ ଆମେ ଏବେ ନାଇଁ ପକଉଁ, ନୁନ୍ ଦେଇଦେଲେ ନା ଏଥିରେ ପୁରା ପାଣିଟା ବାହାରି ଆସି, ଦହି ଦିଆ ହେଇଛେ ନା, ସେଥିର୍ଲାଗି ଏବେ ଆମେ ନୁନ୍ ନାଇଁ ଦଉଁ, ନୁନ୍ଟା ଆମେ ପରେ ଆଡ଼୍ କର୍ମା। ଦେଖୁନ୍, ଏଇଟା ଏବେ ମ୍ୟାରିନେଟ୍ କରିକିରି ପୁରା 1 ଘଣ୍ଟା ଏଇଟାକେ ଆମେ ମ୍ୟାରିନେଟ୍ କରିକିରି ରଖିଦେମା, ଫ୍ରିଜରେ ରଖିଦେବେ, 1 ଘଣ୍ଟା ପୁରା ରଖିଦେବେ ଏଇଟାକେ। ଦେଖୁନ୍, ମୁଇଁ ଏଇ ଜାଗାରେ ପାନି ନେଇଯାଇଛେଁ, ଦୁଇଟା ତେଜପତର, ଦେଖୁନ୍, ଡାଲଚିନି ଅଛେ ତିନ୍ ଚାର୍ ଟୁକଡ଼ା, ତାରପରେ ଛୋଟ ଇଲାଇଚି ଟିକେ ଟିକେ ମୁଇଁ କୁଟି କୁଟି ନେଇଛେଁ, ସେଇଟା ଚାରଟା, ଆଉ ଗୋଲମରିଚ ସେଇଟା 8ରୁ 10ଟା। ଏଇଟାକେ ପାନି ଆମେ ଫୁଟବାର୍କେ ଆଗୋ ଦେମା। ଦେଖୁନ୍, ପାନିଟା ପୁରା ଫୁଟବା, ତାପରେ ଯାଇ ଆମେ ଚାଉଲଟାକେ ପକାମା। ଯଦି ପାନି ନାଇଁ ଫୁଟିଥିଲେ କାଣା ହେବା ନା, ଚାଉଲଟା ସେଟା ଦୁଇ ଦୁଇ ଖଣ୍ଡ ପୁରା ହେଇଯିବା, ଭଲ୍ ନି ହୁଏ ଭାତଟା ଯେତେବେଲେ ହେବା। ନୁନ୍ଟା ଟିକେ ବେଶୀ ପକାବେ, କେନ୍ତା କାଏଁ ହେଲେ ବେଲେ ଆମେ ଦେଖୁନ୍, ଏଇ ଭାତ୍ଟା ଏଥିରେ କରିକି ଆମେ ଥିର୍ଟା ପକାମା ଫେରି, ସେଥିର୍ଲାଗି ନୁନ୍ଟା ଟିକେ ବେଶୀ ଦେବେ, 1 ଚାମଚ ହେବା। ଏଥିରେ ତେଲ୍ ବି ପକେଇଦେବେ। ଏବେ ଦେଖୁନ୍, ପାନିଟା ଫୁଟି ଆସ୍ଲାନ ପୁରା। ମୁଇଁ ଚାଉଲଟାକେ ପୁରା ସଫା କିନା ଧୋଇ ଦେଇଛେଁ। ଏବେ ଆମେ ଚାଉଲଟାକେ ପକେଇଦେମା। ଏଟା ବେଶୀ ଟାଇମ୍ ନାଇଁ ଲାଗେ, ଏଟା ବାସମତୀ ରାଇସ୍ ଏ, ପୁରା 5ରୁ 7 ମିନିଟ୍ରେ ଏଟା ହେଇଯିବା। ଏଟା କଭର୍ କରିକି ଆମେ ଟିକେ ଫୁଟବାର୍କେ ଦେମା, ତାପରେ କଭର୍ଟା ଆମେ ଓଲଗେଇ ଦେମା। ଏଟା ଫୁଟିଗଲେ କି ଆମେ ଏଇଟାକେ ଭାତ୍କେ ଆର ଚୁହ୍ଲାକେ ଟ୍ରାନ୍ସଫର୍ କରିଦେମା। କାଏଁ ବେଲେ ଆମେ ଏ ଜାଗାରେ ଚିକେନ୍ଟା ବନେଇ ଦଉଥିମା। ସେଥିରେ ମୁଇଁ ଗ୍ୟାସ୍ଟା ଲଗେଇକିନା ସେଇଟା ସେଆଡ଼େ ଭାତ୍ଟା ହଉଥିବା। ଦେଖୁନ୍, ଏବେ ସେଇଟା ଫୁଟ୍ଲେ ଯାଇ ହେନ୍ତା ଘାଣ୍ଟବେ, ନାହେଲେ ତ ଭାତ୍ଟା ପୁରା ଖଣ ଖଣ ହେଇଯାଏସିନ। ଟିକେ ଫୁଟିଦେବେ, ତାପରେ ଯାଇ ଚାମଚରେ ହଲାବେ। ଏବେ ଆମେ ଗୁଟେ ଏ ଜାଗାରେ କଡ଼େଇ ନେଇଯାଇଛୁଁ। କଡ଼େଇକେ ଗରମ ହେବାର୍କେ ଦେମା। କଡ଼େଇ ଗରମ ହେଲେ ଆମେ ଏ ଜାଗାରେ, ମୁଇଁ ଏ ଜାଗାରେ ତେଲ୍ ନଉଛେଁ, ଆପଣମାନେ ଚାହିଁଲେ ଏ ଜାଗାରେ ଘି ବି ନେଇ ପାରବେ। 3ରୁ 4 ଚାମଚ ଭଲିଆ ମୁଇଁ ତେଲ୍ ଦେଇଦେଲି। ତେଲ୍ଟା ଗରମ ହେଇଗଲେ ଆମେ ଏବେ ଦେଇଦେମା ଏଥିରେ ମ୍ୟାରିନେଟ୍ କରିକି ରଖିଥିଲା ନା ଯେନ୍ ଚିକେନ୍ଟା, ଘଣ୍ଟେ ହେଇଗଲାନ, ତ ଆମେ ଏଇଟା ଏବେ ଏଥିରେ ପକେଇଦେମା। ଚିକେନ୍ର କଲର୍ଟା ବି ଚେଞ୍ଜ ହେଇଯିବା ଘଣ୍ଟେ ହେଇଗଲେ। ଦେଖୁନ୍, ଏବେ ଆମେ ଚିକେନ୍ଟା ଏଥିରେ ପକେଇଦେମା। ଏଟା ଗ୍ୟାସ୍ର ଫ୍ଲେମ୍ ଟିକେ ମିଡ଼ିୟମ୍ ହିଁ ରଖ୍ବେ, କାଏଁ ବେଲେ ଏଥିରେ ଦହି ପକା ହେଇଛେ, ତ ମିଡ଼ିୟମ୍ ଫ୍ଲେମ୍ରେ ଆଗ ଟିକେ ଏଇଟାକେ କଷବେ, ତାପରେ ଯାଇ ଗ୍ୟାସ୍ର ଫ୍ଲେମ୍ଟା ହାଇ କରବେ। ଦେଖୁନ୍, ଏଟା ଟିକେ ଆମେ କଷମା ଏବେ ଭଲସେ। ଦେଖୁନ୍, ଏଇଟାକେ ଆମେ ଭଲସେ ଟିକେ କଷମା ଏବେ, ବେଶୀ ଟାଇମ୍ ନାଇଁ, ଏଇଟା 5-7 ମିନିଟ୍ ଭଲିଆ ଏନ୍ତା ଟିକେ କଷିଦେମା ପୁରା। ଏଇଟା ମୁଇଁ କଭରଟେ ଲଗେଇକିରି, ଦେଖ, ଏଟା ମିଡ଼ିୟମ୍ ଫ୍ଲେମ୍ରେ ହେବାର୍କେ ଦଉଛେଁ ଚିକେନ୍ଟା। କଭରଟେ ଲଗେଇଦେଲେ ନା ସେଟା ଚିକେନ୍ଟା ଭଲସେ ପୁରା ସିଝିକି ସଫ୍ଟ ହେବା। ଦେଖୁନ୍, ଭାତଟା ବି ଆମର ଏବେ ପୁରା ଫୁଟୁଛେ। ଭାତଟା ବି ବେଶୀ ଟାଇମ୍ ନି ଲାଗେ, ଭାତଟା ବି 5-7 ମିନିଟ୍ ହେଇଯିମା। ଆମେ 50% କୁକ୍ କର୍ମା, ଆଉ 50% ଆମେ ଚିକେନ୍ରେ ହିଁ ଦମ୍ ଲଗାମା ସେଇଟା। ଦେଖୁନ୍, ଆମେ ଏ ଜାଗାରେ ନୁନ୍ ପକାମା। ଆମେ ଚିକେନ୍ରେ ଆଗରୁ ବି ନୁନ୍ ନାଇଁ ପକେଇଥାଇ, ମ୍ୟାରିନେଟ୍ କଲା ବେଲେ ଆମେ ନୁନ୍ ନାଇଁ ପକେଇଥାଇ, ତ ସେ ଅନୁସାରେ ଆମେ ଭାତରେ ଆମେ ନୁନ୍ ପକେଇଛୁଁ, ତ ଚିକେନ୍ରେ ସେ ଅନୁସାରେ ହିଁ ନୁନ୍ ପକାବେ। ଆପଣମାନେ ଦେଖିକିନା ସ୍ୱାଦ ଅନୁସାରେ ହିଁ ସବୁବେଲେ ପକଉଥିବେ। ଏଇଟା ଆଉ କିଛି ଟାଇମ୍ ହେବାର୍କେ ଦେମା। କଭର୍ କରିକିନା ମୁଇଁ ଏଇଟା ଆଉ 2ରୁ 3 ମିନିଟ୍ ଆଉ ଟିକେ ହେବାର୍କେ ଦେମି। ଏବେ ଆମେ ଭାତଟା ଦେଖିଦେମା, ଏଇଟା ଓଭର୍ କୁକ୍ ନାଇଁ ହେବାର୍ କଥା, ନାଇଁ ହେବାର୍ ତେଲ୍ ମୁଇଁ ଏଇଟା ଚେକ୍ କରୁଥିଲି, ଆଉ ଟିକେ ହେବା। ଆମେ ଏବେ ଗ୍ୟାସ୍ର ଫ୍ଲେମ୍ଟା ଟିକେ ମିଡ଼ିୟମ୍ରେ ହିଁ ରଖିକିନା ଭାତଟା ହେବାର୍କେ ଦେମା। ଏହାପରେ ଆମେ ଦେଖୁନ୍ ଚିକେନ୍ଟାକେ, ଆମେ ଆଗୋ ଭାତଟା ହେଇଯାଇଛେ, ତ ଭାତକେ ଆଗୋ ଏ ଗୁଟେ ଥାଳିଟେ ମୁଇଁ ନେଇଛେଁ, ତ ସେଇ ଜାଗାରେ ଏନ୍ତା ଟିକେ ଏନ୍ତା କରି ଛାନିକି ରଖିଦେବେ ବେଲେ ଟିକେ ପୁରା ଭାତ୍ଟା ଗୋଟା ଗୋଟା ହେଇ ରହବା ଝାରି ହେଇକିନା। ତ ସେଥିର୍ ଲାଗି ମୁଇଁ ଗୁଟେ ଥାଲି ହିଁ ନେଇଛେଁ। ସବୁ ଏନ୍ତା କରିଦେବେ। ଦେଖୁନ୍, ମୁଇଁ ଏଇ ଜାଗାରେ ଯେନ୍ ଆମେ ପକେଇଥିଲାଁ ଗୋଟା ମସଲା, ଗୋଲମରିଚ, ଇଲାଇଚି, ତେଜପତର ଆଉ ଡାଲଚିନି, ସେଇଟା ମୁଇଁ ଅଲଗେଇ ଦେଇଛେଁ। ସେଟା ଟିକେ ଆଏଲେ ମୁହେଁ ଆଏଲେ ଟିକେ ଚାବି ଦେଲେ ଟିକେ ନାଇଁ ଭଲ୍ ଲାଗେ, ତ ସେଇଟା ମୁଇଁ କାଢ଼ି ଦେଇଛେଁ। ଦେଖୁନ୍, ଭାତଟା ପୁରା ଅଧା କୁକ୍ ହେଇଛେ। ଏବେ ଚିକେନଟା ବି ଆମର୍ 50% କୁକ୍ ହେଇଗଲାନ। ଏବେ ଆମେ ଦମ୍ ଲଗାମା, ସେଥିରେ 50% କୁକ୍ କର୍ମା। ଦେଖୁନ୍, ଭାତ୍କେ ଏନ୍ତା ଟିକେ ଝାରି ଝାରି ହେଲା ଭଲିଆ ଦେବେ, ଯେନ୍ଟା କି ଭାତ୍ ବି ପୁରା ଗୋଟା ଗୋଟା ହିଁ ରହବା। ଦେଖୁନ୍, ମୁଇଁ ଏନ୍ତା ଦେଇ ଦଉଛେଁ ଏଟାକେ। ଆମେ ଏଟା ଲେୟାର ଲେୟାର କରି କର୍ମା। ଦେଖୁନ୍, ଆମେ ଫ୍ରାଏ କରିକି ରଖିଛୁଁ ନା ଏଇଟା ପିଆଜଟା, ତ ପିଆଜକେ ମୁଇଁ ଏବେ ପକେଇ ଦଉଛେଁ, ଏଇ ଜାଗାରେ ପକାବେ। ଆଉ ପୁଦିନା ଆଉ ଧନିଆ ପତର ବି ମିକ୍ସ କରିକିରି ମୁଇଁ କାଟି ଦେଇଥିଲି, ସେଇଟା ବି ଏବେ ପକେଇଦେବେ। ଆମେ କଞ୍ଚା ମିର୍ଚା ବି କାଟିକି ରଖିଥିଲା, ମୁଇଁ ଏଇ ଜାଗାରେ ସେଇଟା ଆଡ୍ କରୁଛେଁ। ତାପରେ ଆମେ ଆଉ ଗୁଟେ ଲେୟାର କର୍ମା ଏଇଟା। ଦେଖୁନ୍, ମୁଇଁ ଫେର୍ ଭାତ୍କେ ଏଇଟା ଆଉ ଥରେ ହିଁ ଦଉଛେଁ। ଦେଖୁନ୍। ତ ଆଉ ଥରେ ଏଇ ପିଆଜ, ଧନିଆ ପତର ଏସବୁ ଆମେ ପକେଇଦେମା ଏନ୍ତା ଉପରେ। ଦେଖୁନ୍। ଏବେ ଦେଇଦେମା ଆମେ, ମୁଇଁ ରଖିଛେଁ କେବଡ଼ା ୱାଟର, ସେଥିରେ ମୁଇଁ ପକେଇ ଦେଇଛେଁ ଫ୍ରୁଟ୍ କଲର୍ ଟିକେ, ଏଇଟା ୟେଲୋ କଲର୍। ଏଇ ଜାଗାରେ ଆପଣମାନେ ଅରେଞ୍ଜ କିମ୍ବା ରେଡ୍ କଲର୍ ବି ଦେଇପାରବେ। ଦେଖୁନ୍, ଚିକେନରେ ମୋର୍ ହେନ୍ତି ବି ଗ୍ରେଭି ଗ୍ରେଭି ଥିଲା, ତ ଏ ଜାଗାରେ ମୁଇଁ ଆଉ କିଛି ନାଇଁ ଦିଏଁ। ଏଇ ଫ୍ରୁଟ୍ କଲର୍ ଏଇଟା ଟିକେ ଆଉ କେବଡ଼ା ୱାଟର ଟିକେ ଦେଇଛେଁ। ଯଦି ଆପଣମାନଙ୍କର ଗ୍ରେଭିଟା କମ୍ ହେଇଯାଇଥିବା, ତ ଏଇ ଜାଗାରେ ଆପଣମାନେ ଏ ଯେନ୍ ଆମେ ଭାତ୍ ବନେଇଥିଲା, ସେଇ ତାର୍ ଥିର୍ ଟିକେ ବି ଦେଇପାରବେ। ଦେଖୁନ୍, ଏଇଟା ମୁଇଁ ଅଟା ଚକଟା ତାର୍ ଚିଟକି ନେଇଥିଲି, ଚିଟକିକିନା, ତ ଏଟା ଆମେ ଭଲସେ ଏଇଟା କଭର୍ କରିକି ଏଥିରେ ଭଲସେ ଲଗେଇଦେମା। ଦେଖୁନ୍, ଏଇଟା ଦମ୍ ଲଗାମା ତ ଗ୍ୟାସଟା ବାହାରକେ ନାଇଁ ଯିବାର କଥା, ସେଥିର୍ଲାଗି ଏଟା ଗରମ ବି ଅଛେ। ଦେଖୁନ୍, ଟିକେ ସାବଧାନୀରେ ହିଁ ଏଇଟା କରବେ, ଗ୍ୟାସଟା ବନ୍ଦ କରିକି ହିଁ କରବେ ଏଇଟା। ସାବଧାନୀରେ ଏଇଟା କରବେ, ଭଲସେ ଏନ୍ତା କରିଦେବେ ତ ଯେନ୍ତା କି ଗ୍ୟାସଟା ବାହାରକେ ନାଇଁ ଯାଇ ପାରବା। ଗ୍ୟାସଟା ଯଦି ବାହାରକେ ପଲେଇ ଯିବା ତ ଦମ୍ କେନ୍ତି କିରି ହେଇପାରବା? ସେଥିର୍ଲାଗି ଟିକେ ଚେଷ୍ଟା କରବେ ଭଲସେ ହିଁ ଲଗାବାର୍ ଲାଗି। ଏଇଟା ଆମେ ଏନ୍ତି ଆଗ ପୁରା ଗ୍ୟାସ୍ରେ ମିଡ଼ିୟମ୍ରେ କରିକିନା ମୁଇଁ 5ରୁ 7 ମିନିଟ୍ ଏଇଟା ଆଗ ହେବାର୍କେ ଦେମି। ତାପରେ ଆମେ ତାୱା ଦେଇକିନା ତାର୍ ଉପରେ ଫେର୍ ହେବାର୍କେ ଦେମା। ଦେଖୁନ୍, ଏଇଟା ହେଇଗଲାନ 5-7 ମିନିଟ୍ ଭଲା। ତ ଏବେ ମୁଇଁ ଗୁଟେ ତାୱା ନେଇଯାଇଛେଁ। ଏଇ ତାୱା ଉପରେ ଆମେ ଗ୍ୟାସ୍ର ଫ୍ଲେମ୍ ଆଗ ଟିକେ ହାଇ କରବେ, ତାପରେ ଫେର୍ ମିଡ଼ିୟମ୍ କରିକିନା ଲୋ କରିଦେବେ ଟିକେ ମିଡ଼ିୟମ୍। ଆଉ ଏଇଟା 10 ମିନିଟ୍ ହେଲେ ହେଇଯିବା। ତ ରେଡ଼ି ହେଇଯାଇଛେ। ଦେଖୁନ୍, ମୁଇଁ ଗ୍ୟାସ୍ଟା ଏବେ ବନ୍ଦ କରିଦେଇଛେଁ। ତ ଏଇଟା ଧୀରେ ଧୀରେ ଏଇଟାକେ ସାବଧାନୀରେ ଟିକେ ଖୋଲବେ। ଦେଖୁନ୍, ନହେଲେ ତାର୍ ଗ୍ୟାସ୍ଟା ନା ଯେତେବେଲେ ଖୋଲବେ ନିଜର ହାତକେ ହିଁ ପଲେଇ ଆଏସି। ଦେଖୁନ୍, କଲର୍ଟା ବି କେତେ ବଢ଼ିଆ ହେଇଛେ। ଦେଖୁନ୍, ପୁରା କଲର୍ଟା। କଲର୍ଟା ବି ବହୁତ ବଢ଼ିଆ ଆସିଛେ। ଦେଖିକିରି ଜାନି ପାରୁଥିବେ, ତାର୍ ସ୍ମେଲଟା ବି ଏତେ ବଢ଼ିଆ ଲାଗୁଛେ ଯେ ଏଇଟା ଯଦି ଆପଣମାନଙ୍କର ପାଖକେ ସ୍ମେଲଟା ଯାଇ ପାରୁଥିତା, ତ ଆପଣମାନେ ଜାନିପାରତେ। ଏନ୍ତା ଥରେ ବନଉନ୍ ଆଉ ଏଇଟା କେନ୍ତା ବନିଥିଲା ମତେ କମେଣ୍ଟ କରିକିରି ବତାବେ। ଦେଖୁନ୍, ଚିକେନଟା ବି ପୁରା ସିଝି ଯାଇଛେ। ଦେଖୁନ୍, ଏଇଟା ବହୁତ ଟେଷ୍ଟି ହେଇଛେ, ଦେଖବାର୍କେ ବି ଭଲ୍ ଲାଗୁଛେ, ଖାବାର୍ ଲାଗି ବି ବହୁତ।